ହଇ ଦୋସ୍ତ, ଇଟା ରନ୍ଧା ଷ୍ଟାର୍ଟ କରମି ଇନ। ଦେଖୁନ୍, ଗ୍ୟାସ୍ ଜଲେଇ ଦେଇଛେଁ। ଇଟା ଭାତ୍ ବସାବାର୍ କାଜେ ପାଏନ୍, ହଁ, ଭାତ୍ ରାନ୍ଧବାର୍ କାଜେ ପାଏନ୍ ବସେଇଛେଁ। ସିଆଡ଼େ ଅଣ୍ଡା ସିଝାବାର୍ କାଜେ ପାଏନ୍ ବସେଇଥିନି। ଇଟା ଅଣ୍ଡା ଝମ୍ପାମା ଇହାଦେ କାଲ୍ ପାଏନ୍ରେ। ତାପରେ ଅଣ୍ଡା ଝମ୍ପେଇ ସାଇଲା ପରେ ହେତକର୍ ଦେଖୁନ୍, ଇଟା ତ ଝମ୍ପେଇ ଦଉଛେଁ ଗୁଟେ ଗୁଟେ କରି। ମସଲାଟେ ରେଡି କର୍ମା ଚାଲୁନ୍। ଇଟା ପିଆଜ୍, ଲେସୁନ୍ ଯୁଡ଼େ, ଅଦା ଫିସି, ତାପରେ ଜିରା, ଟମାଟୋ, କଞ୍ଚା ମିର୍ଚା। ଇଟା ଗ୍ରାଇଣ୍ଡରରେ ହଲ୍ଦି ଅଛେ, ସିଆଡ଼େ ଗ୍ରାଇଣ୍ଡର କର୍ମି ବୋଲି ଇଟା ରେଡି ହେଇଗଲା। ଦେଖୁନ୍, ଗ୍ରାଇଣ୍ଡର କର୍ମା ଇହାଦେ। ଇଟା ଟମାଟୋ କାଟିକରି ରଖିଛେଁ ସାଇଡ୍‌ରେ। ଇଟା ସୁଇଚ୍ ଦେଇଦେନି, ଗ୍ରାଇଣ୍ଡର ଚାଲୁ କନି। ଦେଖୁନ୍, ଇଟା ଆମର୍ ମସଲା ରେଡି ହେଲା କିନି ବୋଲି ଇଟା ଟିକେ ଚେକ୍ କରିଦେନି। ଟିକେ ପାଏନ୍ ନାଇଁ ଖାଇବା ତ ବୋଲିକରି ପାଏନ୍ ଟିକେ ଇଟା ଦେଇ ଦଉଛେଁ। ଶୁଖା ଦିଶଲା ତ ମସଲା ବୋଲେ ପାଏନ୍ ଟିକେ ଦେଇ ଦଉଛେଁ, ଆର୍ ଗ୍ରାଇଣ୍ଡର ଉପରେ କରି ଦଉଛେଁ ଇଟା। ଦେଖୁନ୍, ଆମର୍ ମସଲା ରେଡି ହେଇଗଲା ଅଣ୍ଡା ତରକାରୀ କରବାର୍ କାଜେ। କେତେ ସୁନ୍ଦର ସେ ମିଟ୍ ହେଇଯାଇଛେ ମସଲା। ଇଟା ଅଣ୍ଡା ସିଝଲା କିନି ବୋଲି ଦେଖୁଛେଁ। ଦେଖୁନ୍, ଅଣ୍ଡା ବି ସିଝି ଗଲାନ, ଫାଟି ଫାଟି ଗଲାନ। ଏଛେନ୍ ଇଟା ଅଣ୍ଡାର ଗ୍ୟାସ୍‌କେ ବନ୍ଦ କରିଦେମା, ଅଣ୍ଡା ସିଝାଲାଟା କି। ଇଆଡ଼େ ଭାତ୍ ହେଇଛେ, ବସା ହେଇଛେ ଭାତ୍। ଇଆଡ଼େ ଦେଖୁନ୍, ଅଣ୍ଡା ହିଟେଇ କରି ସାଇଡ୍‌ରେ ରଖିଦେଲିନ, ମସଲା ରେଡି, ଟମାଟୋ କାଟିକି ରେଡି। ଇଆଡ଼େ କରେଇ ବସା ହେଇଛେ ଗ୍ୟାସ୍‌ରେ। ଇଟା ଭାତ୍ କରି, ତେଲ୍ ଦିଆ ହେଲାନ କରେଇରେ। ଦେଖୁନ୍, ଇଟା ଅଣ୍ଡା ଝମ୍ପାମା, ତେଲ୍ ଗରମ ହେଇଗଲା। ଅଣ୍ଡା ଇଟା ଝମ୍ପେଇ ଦେନି। ତାପରେ ଦେଖୁନ୍, ତେଲ୍ ଗରମ ହେଇଛେ ଯେ କେତେ ଧୂଆଁ ବାହାରୁଛେ ତେଲ୍‌ରେ। ଆଚ୍ଛା, ସୁନ୍ଦର ହେଇଛେ। ଦେଖୁନ୍, ଇଟା ଟିକେ ଉଲ୍ଟେଇ ଉଲ୍ଟା ଦେନି, ଲାଲ୍ ଲାଲ୍ ହେଇଗଲାନ ଦୁଇ ସାଇଡ୍। ଇଟା କାଢ଼ିଦେନି, କାଢ଼ି କରି ରଖିଦେନି। ତାପରେ ଇଟା ଗୁଟେ ଲଙ୍କା ଗୁଣ୍ଡ ଦିଆ ହଉଛେ, ତରକାରୀ ଲାଲ୍ ଦିଶବା ବୋଲି, ଟିକେ କଲର୍ ଆସବା ବୋଲି କରି। ଇଟା ମସଲା ଅଣ୍ଡା ତରକାରୀ କରବାର୍ ଲାଗି ରେଡି କରା ହେଇଥିଲା, ମସଲା ଇଟା ଦିଆହେଲା। ଦେଖୁନ୍, କେତେ ସୁନ୍ଦର ହେଇଛେ। ଇଟା ଆମର୍ ଛୁଆମାନେ ଖେଲୁଛନ୍ ଇଟା ରୋଡ଼େ, ଦେଖି ଆସ୍‌ନି ଟିକେ ଇଆଡ଼େ ମସଲା ବସେଇ ଦେଇକରି ଇଆଡ଼େ କାଁ କରୁଛନ୍ ଛୁଆମାନେ ବୋଲିକରି ଆଇନି। ଇଟା ଦୁଇଟା ଡ୍ୟାନ୍ସ କରୁଛନ୍ ଦେଖୁନ୍ ରୋଡ଼େ ସନ୍ଧ୍ୟାରେ। ଫିର୍ ଆସ୍‌ନି ଆର୍ ଇଟା ମସଲା ଟିକେ ହେଲା କିନି ବୋଲି ଘାଣ୍ଟି ଦଉଛେଁ। ଇଟା କଲ୍‌ଟେ ଆଉଛି ତ ମୋର୍ ମୋବାଇଲ୍ ଥି, ଆର୍ ମୋବାଇଲ୍। ମସଲା ରେଡି ହେଲା, ଟମାଟୋ ଝମ୍ପେଇ ଦିଆହେଲା, ଇହାଦେ ନୁନ୍ ଦେଇକରି ଇଟା ଘାଣ୍ଟି ଦଉଛେଁ। ଫିର୍ ଆଉ ଟିକେ ଆସ୍‌ନି ଆର୍ ଦେଖସି ବଇନି ଛୁଆମାନେ କାଁ କରୁଛନ୍ ବଇନି ଯେ କିନ୍ଦୁରୁଛନ୍ ଇଟା। ରାତି ଗଲାନ ନା ବୋଲି ଏବେ କୁକୁର୍‌ମାନେ ବି ବୁଲୁଥିସନ୍ ବୋଲେ ସେଥିକେ ଛୁଆମାନଙ୍କୁ ଟିକେ ଡର୍ ଲାଗ୍ସି ଏକ୍ଲା ଛାଡ଼ବାକେ ଯେ ରୋଡ଼େ ତ ବୋଲେ ସେଥିକେ ଦେଖି ଆସ୍‌ସି ଟିକେ ଟିକେ କରି ଇଟା ରାନ୍ଧି ରାନ୍ଧି କନା। କେତେ ତିଆର୍ ଖେଲୁଥିଲେ ଆମର୍ ଛୁଆମାନେ। ଇଟା ଆସ୍‌ନି ଦେଖୁନ୍, ଇଟା ଘାଣ୍ଟି ଦଉଛେଁ ଟିକେ। ମୋର୍ ମସଲା ରେଡି ହେଇଗଲାନ, ପାତଲଘଣ୍ଟା ଦେଇଥିଲି ଯେ। କେତେ ସୁନ୍ଦର ଦିଶୁଛେ ଦେଖୁନ୍, ମସଲା ରେଡି ହେଲା। ଅଣ୍ଡା ଝମ୍ପେଇ ଦେନି ଇଟା ଗୁଟେ ଗୁଟେ କରି, ଆଉ ଘାଣ୍ଟି ଦେନି ଟିକେ। ଅଣ୍ଡା କଷି ହେଇଗଲା, 2-3 ମିନିଟ୍ ଇଟା ଘାଣ୍ଟି ଦେଇଛେଁ। ଅଣ୍ଡା ମସଲା କଷି ହେଇଗଲା ପରେ ଇଟା ଗ୍ରାଇଣ୍ଡର କରିଥିନି ଯେ, ଗ୍ରାଇଣ୍ଡର ଜାର୍‌ରେ ଯେନ୍ ମସଲା ଥିସି ଯେ, ଇଟା ପାଏନ୍ ଟିକେ ଡାଲି ଦଉଛେଁ। ପାଏନ୍ ଦେଇ ଦେଇଛେଁ ଇଟା ଦେଖୁନ୍। ଟିକେ ଘାଣ୍ଟି ଦେସି, ଡବକି ବାଗି ତାକି ଛାଡ଼ିଦେମା। ଇହାଦେ ପାଏନ୍ ଦେଇ ଦେଇଛେଁ, ଡବକି ଥାଉ ସିଆଡ଼େ ବଇନି। ଆର୍ ଇଆଡ଼େ ଫିର୍ ଛୁଆମାନଙ୍କୁ ଦେଖି ଆସ୍‌ନି ଇଟା କାଁ କରୁଛନ୍ ବୋଲିକରି ଯେ ଇଟା ଦୌଡ଼ୁଛନ୍ ଦେଖୁନ୍ ଛୁଆମାନେ। ଆମର୍ ଦୁଇଟା ଛୁଆ କେତେ ଦୌଡ଼ୁଛନ୍ ଇଟା ଦେଖୁନ୍ ତ ରୋଡ଼େ, ସନ୍ଧ୍ୟାରେ ବି ଡରବାର୍ ନି ସେ। ଆଉ ଗୁଟେ ଫିର୍ ଆସିଗଲା ଇଟା ଦୌଡ଼ି ଦୌଡ଼ି, ତିନିଟା ଇହାଦେ ଖେଲବେ ଦେଖୁନ୍। ସବୁଆଡ଼େ ଅନ୍ଧାର୍ ଅନ୍ଧାର୍ ଦିଶୁଛେ। ଦେଖୁନ୍, ତିନିଟା କେନ୍ତା ଖେଲୁଛନ୍ ଇଟା ରାତିରେ। ଇଆଡ଼େ ଆସ୍‌ନି ଦେଖି ମୋର୍ ଅଣ୍ଡା ତରକାରୀ ରେଡି ହେଇଗଲାନ। କେତେ ସୁନ୍ଦର ଡବକୁଛେ। ପାଏନ୍ ଟିକେ ଜ୍ୟାଦା ହେଇଥିଲା ବୋଲେ ଡବକି ଯିବନି। ଇଟା ରେଡି ହେଇଗଲା ଦେଖୁନ୍, ବନ୍ଦ କର୍ମା ଗ୍ୟାସ୍‌କେ ଇହାଦେ, ବନ୍ଦ କରିଦେନି ଗ୍ୟାସ୍‌କେ। କେତେ ସୁନ୍ଦର ହେଇଛେ। ହାଏ କରିଦେନି। ଭଲ୍ ଲାଗ୍ବା ମୋର୍ ଭିଡ଼ିଓ ବୋଲେ ଲାଇକ୍ ଟିକେ କରବେ, ସେୟାର୍ କରବେ। କାଏଁଥି ଦେଖୁଛନ୍ ଯେ ଟିକେ ଜଣାବେ। ୟୁଟ୍ୟୁବ୍‌ରେ ଦେଖୁଛନ୍ ବୋଲେ ତ ସବସ୍କ୍ରାଇବ୍ କରବେ, ଆର୍ ଫେସବୁକ୍‌ରେ ଦେଖୁଛନ୍ ବୋଲେ ଲାଇକ୍ କରବେ, ସେୟାର୍ କରବେ, କମେଣ୍ଟ କରବାକେ ନି ଭୁଲବେ। ଦେଖୁନ୍, ଇଟା କେତେ ବଢ଼ିଆ ହେଇଛେ ମୋର୍ ଭାତ୍, ଅଣ୍ଡା ତରକାରୀ ଆର୍ ଭାତ କରି ଇଆଡ଼େ ଅଛେ। ମୋର୍ ଭିଡ଼ିଓ ଭଲ୍ ଲାଗୁଥିବା ବୋଲେ ଲାଇକ୍ କରବେ, ହେଁ।